ଜୁହାର ଦର୍ଶକ ବନ୍ଧୁ, ବିଏନ୍ ନ୍ୟୁଜ୍‌ରେ ସ୍ୱାଗତ। ହଁ ଆଜ୍ଞା, ଆପଣମାନେ ଶୁନିଥିବେ ଯେ ଦୀପ ତଲେ ଅନ୍ଧାର, ଆଉ ସେହି କହକାକେ ପୁରାପୁରି ସତ୍ ପ୍ରମାଣ କରିଛେ ଆମର୍ କେନାଲ ବିଭାଗ। ପ୍ରାୟ 5 ବରଷ ହେଲାନ ବାରମ୍ବାର ଅଭିଯୋଗ କଲେ ଭିଲ୍ ବିଭାଗ କାନେ ରୁଆ ଚୁଟି କରି ବସିଛେ। ସାଇଟ୍ ପରିଦର୍ଶନ କରବାର ସମିଆ ଅଛେ ଅଧିକାରୀମାନଙ୍କର ପାଖେ, କିନ୍ତୁ ତାଙ୍କର ପଛାଡ଼େ ଅସୁବିଧା ଅଛେ, ତାର୍ ଖାତିର୍ ନାଇଁନ। ଆମେ କଥା ହଉଛେଁ ବରପାଲି କେନାଲ ବିଭାଗ ଅଫିସର ପଛାଡ଼େ ଥିବା ବଡ଼ କେନାଲର। ପ୍ରାୟ 5 ବରଷ ହେଇଥିବା କେନାଲ ଶାଖା ନଲିଆରେ ଲାଗିଥିବା ଲୁହା ଗେଟ୍ ଚୋରମାନେ କାଟିକରି ନେଇ ଯାଇଥିଲେ। ପାଏନ୍ ବ୍ୟବହାର କରୁଥିବା ଚାଷୀମାନେ ବାରମ୍ବାର ଅଭିଯୋଗ କଲେ ଭିଲ୍ କାମ୍ ନାଇଁ ହେଇପାରବାର୍। ତାର୍ ଲାଗି ପାଏନ୍ ଅହରହର ବୋହି ଯାଉଛେ, ଆଉ ଯେନେ ପାଏନ୍ ଦରକାର ସେନେ ନାଇଁ ପହଞ୍ଚି କରି ଇଆଡ଼େ ସିଆଡ଼େ ପଲେଇ ଯାଉଛେ। ଇ ଅବସ୍ଥା ଲାଗି ଖେତ୍‌କେ ଯିବାର ବାଟ୍ ଭିଲ୍ ବୋହି ଯାଇଥିଲା, ଯାହାକେ ତିଆରି କଲେ ନିଜେ ଚାଷୀମାନେ ନିଜର ଟଙ୍କା ଖର୍ଚ୍ଚ କରି କରି, ଯେନ୍‌ଟା କି କେନାଲ ବିଭାଗର ଖାମଖିଆଲି ଲାଗି ହେଇଥିଲା। ଚାଷୀଙ୍କର ଅଭିଯୋଗ ଶୁନଲା ପରେ ଆମେ କେନାଲ ଏସଡିଓଙ୍କର ସାଙ୍ଗେ ପ୍ରାୟ 3 ଦିନ ପ୍ରତ୍ୟକ୍ଷ ଆଉ ଫୋନ୍ ମାଧ୍ୟମରେ ଯୋଗାଯୋଗ କରିଥିଲୁ, କିନ୍ତୁ ମହାଶୟ ଭିନ୍ ଭିନ୍ ସାଇଟ୍ ଦର୍ଶନରେ ବ୍ୟସ୍ତ ଥିଲେ। ଅନ୍ତତଃ ଆମେ ବାଧ୍ୟ ହେଇକରି ଖବର ପ୍ରକାଶିତ କରୁଛେଁ। ତ ବିଭାଗର ଉଚ୍ଚାଧିକାରୀ ଦୟାକରି ଏହି ସମସ୍ୟା ଉପରେ ଧ୍ୟାନ ଦେବେ। ଅନ୍ତତଃ ଜଲ ହିଁ ଜୀବନ ଆଏ, ତ ଜଲର ସଂରକ୍ଷଣ କରୁନ୍, ନା କି ବରବାଦ। ଧନ୍ୟବାଦ। ଆଜ୍ଞା, ଆପଣର ନାଁ କାଁ କହେବେ? ମୋର୍ ନାଁ ନିହାରଞ୍ଜନ ସେଠ, ବରପାଲି, ୱାର୍ଡ ନମ୍ବର 1। ଏ ଆଜି ଆପଣମାନେ କେନାଲକେ, ଇ ବଡ଼ କେନାଲ ଯେନ୍ ଅଛେ, ଇନେ କାଁ ହେଲା ଯେ ଏକତ୍ରିତ ହେଇଛନ୍ କହେବେ? ଆଜ୍ଞା, ଇନ ଯେନ୍ କଲଭର୍ଟ ପାଣି ସପ୍ଲାଇ ହଉଛେ କେନାଲ କଲୋନୀ ବାଟୁ ଚାଷ ଜମିନ୍ କେ, ସେ ଗେଟ୍ ମାନେ କାଟି ନେଇଛନ୍ ଚୋର୍ ମାନେ। ଚାର୍ ପାଞ୍ଚଟା ଗେଟ୍ ଏନ୍ତା କଟା ହେଇ, ଯେନ୍‌ଟା କି ପାଏନ୍ ଅନର୍ଗଳ ପୁରା ଯାଉଛେ। ଯେନୁ ଚାଷ ଦରକାର ନାଇଁ ପାଏନ୍‌ର, ସେନୁ ପାଏନ୍ ଯାଉଛେ, ଆର୍ ଯେନୁ ଦରକାର ଅଛେ ସେନକେ ପାଏନ୍ ନାଇଁ ଯିବାର୍, ଯେନ୍‌ଟା କି ଗେଟ୍ ସବୁବେଲେ ଖୁଲା ଅଛେ। କେବେଠୁ ଇଏ ହେଇଛେ? ଏଟା ଦୀର୍ଘ 4 ବରଷ ହେଇଗଲାନ କଟା ହେଇଛେ। ପ୍ରଶାସନ ଆପଣମାନେ କେନାଲ ଡିପାର୍ଟମେଣ୍ଟକେ ଅଭିଯୋଗ ନାଇଁ ଦେଇ? ବହୁତ ଥର ଜଣା ହେଇଛେ, ଯେନ୍‌ଟା କି ସେମାନେ ନାଇଁ ଶୁନବାର୍, କର୍ଣ୍ଣପାତ ନାଇଁ କରବାର୍। ଆଉ ଆମର ପାଣି ପଞ୍ଚାୟତ ମିଟିଂ କରୁଛନ୍, ସେନ କହୁଛନ୍ ପାଣି ସୁରକ୍ଷା କର। ପାଣି ସୁରକ୍ଷା କେନ୍ ହିସାବେ ହେବା, ଯେନ୍‌ଟା କି ଗେଟ୍ କାଟିକରି ପାଏନ୍ ପୁରା 24 ଘଣ୍ଟା ରନିଂ ହଉଛେ, ପାଣି ବି ବରବାଦ ହଉଛେ, ତାର ଜମିନ୍ ବି ଖରାପ ହଉଛେ, ରୋଡ ରାସ୍ତାରେ ପାଣି ଚାପି ଯାଉଛେ। ଆଉ କହି କହି ଅଥା ହେଇଗଲେନ, ଯେନ୍‌ଟା କି ଆମେ ଏଇଟା ପାଏନ୍ ବନ୍ଦ କରବାର୍ କେ ହେଲେ ଆମର ଚାଷୀମାନେ ଜୀବନରେ ସରକସ କରିକିରି, ପୁଆଲ ଚୁଟିକିରି ପାଏନ୍ ବନ୍ଦ କରନ୍, ଯେନ୍‌ଟା କି ପାଏନ୍ ଘିଚି ନେଇଯିବା ଭିତରେ ମରିଯିବେ। ଯେନ୍ ଦିନ ମରିଯିବେ, ପ୍ରଶାସନ ବି ମରିଯିବା। ବେଲେ ଇ ପାଏନ୍‌ଟା କେନ୍ ଏରିଆକେ ଯାଏସି? ଆଜ୍ଞା, ଇ ପାଏନ୍‌ଟା ବଡ଼ କେନାଲ ଠାନୁ କଲୋନୀ ବାଟ ହେଇକିରି ଚାଷ ଜମିନ୍ ହେନ 30-35 ଏକର ଜମିନ୍ ଚାଷ ହଉଛେ, ଯେନ୍‌ଟା କି ପାଣି ଅନର୍ଗଳ ଯାଉଛେ। ଯେନୁ ପାଏନ୍ ଦରକାର ନାଇଁ, ସେନୁ ପାଏନ୍‌ର ସମୁଦ୍ର ହେଇଯାଉଛେ, ଆର୍ ଯେନୁ ମାଲଭୂମିକେ ପାଏନ୍ ଦରକାର, ସେନୁ ପୁରା ମରୁଭୂମି ହେଇକିରି ଚାଷ ନାଇଁ ହେବାର୍, ଯେନ୍‌ଟା କି ପାଏନ୍ ବହୁତ ସ୍ପିଡ ହେଇକି ରୋଡ ଖରାପ କରିକି ଚାଲବାର୍ ରାସ୍ତା ମାନେ ବି ଆଉ ନାଇଁନ। ବେଲେ ହାରାହାରି ଆମର ଏଇ ଯେନ୍ ପାଏନ୍ ଯାଉଛେ କଲଭର୍ଟରୁ, କେତେ ଏକର ଏରିଆକେ କଭର କରୁଥିବା? ଏଇଟା ଅନୁମାନରେ 200-250 ଏକରକେ ପାଏନ୍ ଖାଉଛେ, ଯେନ୍‌ଟା କି ଅପ୍ ଟୁ କଦଳୀପାଲି ପାର ହେବାର ତକ୍ ପାଣି ଯାଉଛେ। ନଲିଆରେ। ନଲିଆରେ ଯାଉଛେ। ଆଉ ପାଣି ମାରଲେ ବି ନଲିଆ ସବୁ ଭାଙ୍ଗି ଗଲାନ, କେନ୍ସି ନଲିଆ ଜମି ଭିତରେ ପାଣି ଚାପିକିରି ଯାଉଛେ। ବେଲେ ବର୍ତ୍ତମାନ ଆପଣମାନେ କାଣା ଚାହୁଁଛନ୍? ଆମେ କେନାଲ ଏସଡିଓ ଗୁହାରି କରୁଛୁଁ, ଯେନ୍‌ଟା କି ଶୁନବାର୍ ନାଇଁ, ଖାଲି ପାଣି ପଞ୍ଚାୟତ ମିଟିଂରେ ବ୍ୟସ୍ତ। ଯେନ୍‌ଟା କି ତାମାନେ ହେବାର୍ କଥା ସେ କାମ ନାଇଁ କରିକିରି ଖାଲି ବୁଝଉଛନ୍ ପ୍ରଶାସନ। ବେଲେ ଆମେ ବି ଲାଷ୍ଟକେ କାନୁନକେ ହାତକେ ନେଇକିରି ଆଗକେ ବଢ଼ବାର୍ ପଡ଼ବା ଆଜ୍ଞା। ଆପଣଙ୍କର ନାଁ କହେବେ? ସୁଧାକର ଭୋଇ, କଦଳୀପାଲି। ଆପଣ କାଣା କହେବାକୁ ଚାହୁଁଛନ୍? ମୋର୍ କୋଷ୍ଟା ଘରର ଜମିନ୍ 8 ଏକର ଚାଷ କରସି। ଅର୍ ଇନୁ କବାଟ ନାଇଁ ଦେବାର୍, କମ୍ପ୍ଲେନ୍ ଦିଆ ହେଲାନ। ସେନୁ ଆମେ ପୁଆଲ ପୁଲି ଚୁଟା ଚୁଟି କରି ଧାନ ଚାଷ କରସୁଁ। ଆପଣ ନିଜେ ପୁଆଲ ଚୁଟୁଛନ୍? ହଁ, ପୁଆଲ ଚୁଟବାରେ ପଡ଼ସି, ହେତ୍କି ପାଏନ୍ ଯେହେତୁ ଆସୁଛେ। ଏତେ ବଡ଼ ରିସ୍କ କାଏଁ କରି ନଉଛନ୍ ଆପଣ? ରିସ୍କ ବୋଇଲେ ଚାଷ୍ ଟେ କରୁଛୁଁ ବୋଇଲେ ରିସ୍କ ତ ନେବାର୍ ପଡ଼ବା। ଆଚ୍ଛା। ବେଲେ କେତେ ବରଷ ହେଲା ଆପଣ ଏନେ ପୁଆଲ ଚୁଟୁଛନ୍? ଇନୁ ହେଲାନ ଫେର୍ ବି 5 ବରଷ। 5 ବରଷ ହେଇଗଲା? ହଁ। ତଥାପି କେହି ନାଇଁ ଶୁନବା? କେହି ନାଇଁ ଶୁନବା, ସେଟା ଚୁରେଇ ନେଇଗଲେନ ଆରୁ। ଯଦି ମୁଇଁ ଇନୁ ଯଦି ହତା ହେଇଯିମି ବୋଇଲେ ପ୍ରଶାସନ ଦାୟୀ ହେବା କେଁ, ସରକାର ଦାୟୀ ହେବା କେଁ? ହେଥିର୍ ଲାଗି ସେ କାମ୍ କେ ଜଲ୍ଦି ଟିକେ କରୁନ୍।